ନମସ୍କାର ସାଙ୍ଗମାନେ, ଆଜି ମୁଇଁ ଦେଖୁନ୍ ବନେଇଛେଁ ମୁନଗା ଭଜା। ମୁନଗା ତ ଇହାଦେ ପୁରା ସିଜନରେ ଚାଲୁଛେ ମୁନଗା। ଆଉ ମୁନଗା ହଉଛେ ଆମର୍ ବଡି ଲାଗି ବହୁତ ଉପକାରୀ। ଇଥୁ ଆମେ ଡାଇରେକ୍ଟ ଭିଟାମିନ୍ ଏ ପାଉଛୁଁ, ତେଣୁକିନା ମୁନଗା ଶାଗ ବଡି ଲାଗି ବହୁତ ଭଲ୍। ଦେଖୁନ୍, ମୁଇଁ ପହେଲା ଫ୍ରେଶ୍ ମୁନଗା ଆନଲି, ତାକେ କାଟି ଦେଇକିନା ଭଲସେ ଧୁଇକିନା ତାହାକେ କାଟିଦେଲି ଦେଖୁନ୍। ଆଉ ତାପରେ ମୁଇଁ ତାହାକେ ଗୁଟେ କଢ଼େଇରେ ପାଣି ନେଇକିନା ଦେଖୁନ୍, ମୁଇଁ ତାହାକେ ସିଝେଇ ଦେଲି। ଆଉ ତାପରେ ଦେଖୁନ୍, ଇନୁ ଗୁଟେ ମୁଇଁ ମୁନଗା ଭଜା ଭାଜବାର୍ ଲାଗି ଗୁଟେ ମସଲାଟେ ରେଡି କରିଛେଁ। ମୁଇଁ ଅରୁଆ ଚାଉଳକେ ମୁଇଁ 2-3 ଘଣ୍ଟା ଆଗରୁ ବୁତରେଇ ଦେଇଥିଲି। ଆଉ ସେ ଅରୁଆ ଚାଉଳ ପାଣି ସବୁ କାଢ଼ିକିନା ଭଲସେ ସଫା କରିଦେଲି ଦେଖୁନ୍। ଆଉ ଗୁଟେ ଗ୍ରାଇଣ୍ଡର ମଗ୍ ନେଲି, ଅରୁଆ ଚାଉଳ, ଶୁଖା ଲଙ୍କା ଆଉ ରସୁଣ ନେଇକିନା ଦେଖୁନ୍, ମୁଇଁ ଗୁଟେ ବଟାଟେ ବାଟିଦେଲି। ଇଆଡ଼େ ମୋର୍ ମୁନଗା ବି ସିଝି ଯାଇଛେ। ଆପଣ ମୁନଗାକେ ଟୋଟାଲି ପୁରା ନି ସିଝାବେ, ଟିକେ ଦରସିଝା ଦରସିଝା ରଖଲେ ମୁନଗାଟା ଭାଜଲା ବେଲେ ଆଉ ସେଟା ଭାଙ୍ଗି ନି ଯାଏ। ଯଦି ମୁନଗା ବେଶୀ ପରିମାଣରେ ସିଝିଯିବା, ଯେତେବେଲେ ଆମେ ତାବାରେ ଦେମା, ସେଟା ପୁରା ସବୁ ବେକାର ହେଇଯାଏସି। ଆଉ ଇନୁ ଆମେ ପିଠଉ ଦେଇକିନା କରୁଛୁ, ତ ପିଠଉ ଦେଇକିନା ଯଦି ଆପଣ ଭଜା ଭାଜୁଛନ୍, ତ କୌଣସି ପନିପରିବାକେ ବେଶୀ ନାଇଁ ସିଝାବେ, ସେଟା ପୁରା ଭଲ୍ ହିଁ ନାଇଁ ହୁଏ ଭଜାଟା। ଦେଖୁନ୍, ମୁଇଁ ସବୁ ମୁନଗାକେ ଆନି ପକାଲି ଗୁଟେ ଜାଗାକେ, ଆଉ ସେଥିରେ ମୁଇଁ ଦେଖୁନ୍ ସେ ପିଠଉ ଯେନ୍ ବାଟିଥିଲି, ସେ ପିଠଉକେ ମୁଇଁ ଦେଇଦେଲି। ଆଉ ଆପଣ ଚାହିଁଲେ ଅଦା ବି ଏଥି ମିଶେଇ ପାରବେ। ମତେ ଅଦା ପସନ୍ଦ ନାଇଁ ଯେ ମୁଇଁ ଅଦାକେ ଆଭଏଡ଼ କରିଛେଁ। ତାପରେ ଦେଖୁନ୍, ଇନୁ ମୁଇଁ ହଳଦୀ ଗୁଣ୍ଡ ଦେଇଦେଲି, ତାପରେ ଟିକେ ଜିରା ଗୁଣ୍ଡ ଦେଇଦେଲି, ଆଉ ଦେଖୁନ୍, ଆଉ ଏଥିରେ ଦେଇଦେଲି ଟିକେ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଟିକେ ଦେଇଦେଲି, ଆଉ ସ୍ୱାଦ ଅନୁସାରେ ଲୁଣ। ଆଉ ସବୁଟାକେ ଆମେ ବଢ଼ିଆ ସେ ଆମର୍ ହାତକେ ବଢ଼ିଆ ସେ କ୍ଲିନ୍ କରିଦେମା। ଆଉ ସବୁଟାକେ ଆମେ ହାତରେ ହିଁ ସାନମା। ହାତରେ ଯଦି ଆମେ ସାନମା ବୋଲେ ସେଟା ଚାରିଆଡ଼ୁ ବଢ଼ିଆ ସେ ମିଶିକିନା ହେସି। ଦେଖୁନ୍, ମୁଇଁ ଗୁଟା ଗୁଟା ସବୁକେ ନେଇକିନା ମୁଇଁ ବଢ଼ିଆ ସେ ସେ ଚାଉଳ ବଟାରେ ଦେଖୁନ୍ ସାନିଦେଲି। ଆଉ ଏନୁ ଗୁଟେ ଗରମ ତାବାରେ ମୁଇଁ ଭଲସେ ତେଲ ଟିକେ ଦେଇ ଦେଇଛେଁ। ଆଉ ଦେଖୁନ୍, ଗୁଟା ଗୁଟା କରି ଆପଣ ଦେବେ, ପୁରା ସବୁକେ ଏକା ସାଙ୍ଗେ ନାଇଁ ଦେବେ, ଭଲ୍ ନି ହୁଏ। ଦେଖୁନ୍, ମୁଇଁ ଗୁଟେ ଗୁଟେ କିନା ସବୁକେ ବଢ଼ିଆ ସେ ତାବାର ଚାରିଆଡ଼େ ମୁଇଁ ଦେଇ ଦେଇଛେଁ ଦେଖୁନ୍। ଆଉ ତାହାକେ ଚାରିଆଡ଼ୁ ଆପଣ ଦୁହି ଆଡ଼ୁ ତାହାକେ ଆଗ୍ ପଛ୍ ଆଗ୍ ପଛ୍ କରିକିନା ତାହାକେ ବଢ଼ିଆ ସେ ଆପଣ ଲାଲ୍ ହେବାର୍ ତକ୍ ଭାଜବେ। ଦେଖୁନ୍, ବହୁତ ଇଜି ଆଉ ବହୁତ ହେଲ୍ଦି ମୁନଗା ଭଜାଟା। ଆପଣ ପଖାଳ ସାଙ୍ଗେ ଖାଇବେ, ଗରମ ପଖାଳ ସାଙ୍ଗେ ଖାଇବେ, ବହୁତ ହିଁ ଟେଷ୍ଟ ଲାଗ୍ସି। ଆଉ ଇଟା ଆପଣ ନିଶ୍ଚୟ ବନେଇକିନା ଖାଉନ୍, ଇଟା ଆମର୍ ଶରୀର ଲାଗି ବହୁତ ଉପକାରୀ। ତେଣୁକିନା ଆଉ ଇହାଦେ ତ ସବୁ ମୁନଗା ଗଛେ ମୁନଗା ବହୁତଟେ ହଉଛେ। ଆପଣ କେନ୍ତା କିନା ମୁନଗା ଭାଜସନ୍, ମତେ ନିଶ୍ଚୟ ଜଣାବେ, ଆଉ ଥରେ ମୋର୍ ହିସାବେ ବନାବେ। Thank you.